ଆମେ ଏଇଟା ଯାଉଛୁ ଏବେ ମାଛ ମାରି ଜୁର ଆଡ଼େ, ଯୁଡ଼େ ସାଙ୍ଗ ହେଇକିନା ଦେଖିପାରୁଥିବେ। ଏଇଟା ଆମେ ଚାଲଲୁ ଗୁଟେ ଗୁଟେ ସାଇକେଲେ। ଏଇଟା ଆମେ ଯାଉଛୁ ଦୁହେ ଏଇଟା ମାଛ ମାରି। ଚାଲ, ଆପଣମାନଙ୍କୁ ଦେଖାଉଛେ ମାଛ କେତେ କାଣା ଆସିଛନ୍ ଯେ ଆଜି। ଚାଲ ଯିମା। ଏଇଟା ଗୋଟେ ବନ୍ଧ ଅଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଚାଲ, ଆମେ ଆଜି ମାଛ ମାରି ଯିମା, ଦେଖାମା ସେନେ ବି ଦୁଇଟା କେତେ କାଣା ପାନି ହେଇଛି ଯେ। ଆଶା କରୁଛୁ ମାଛ ଲାଗବେ ବୋଲି, ଲାଗବେ ବୋଇଲେ ଲାଗବେ, ନାଇଁ ଲାଗବା ବୋଇଲେ ପଲାମା। ଆଗେ ଗୁଟେ ମନ୍ଦିରଟେ ଅଛେ, ଯେନ୍ଟା କି ବହୁତ ବଢ଼ିଆ ଲାଗୁଛେ, ଦେଖିପାରୁଥିବେ। ଏନେ ଗୁଟେ ଶିଶୁ ମନ୍ଦିର ବି ଅଛେ, ଛୁଆମାନେ ଯେନ୍ଟା କି ପଢ଼ସନ୍। ଏନେ ବାବା ମଣି ନାଗେଶ୍ୱର ଅଛନ୍, ଯେନ୍ଟା କି ବାବା ମଠ ନାଁରେ ଫେମସ୍ ଆଏ। ଏନେ ମନ୍ଦିର ଅଛେ, ଆମର୍ ଗାଁରୁ ଜଷ୍ଟ 2 କିଲୋମିଟର ହେବା। ଏଟା ଏଣ୍ଟ୍ରିଟା, ଏଟା ଭିତରେ ମନ୍ଦିର ଅଛେ। ଆଉ ଜଷ୍ଟ ଟିକେ ଆଗେ ଜୁର ଅଛେ। ଆଜି ମାଛ ଟିକେ ମାରମା ଜୁରରେ। ଚାଲ, ଆପଣମାନଙ୍କୁ ଦେଖାଉଛୁଁ। ଏଇଟା ଆମେ ଜୁରକେ ଫାଇନାଲି ପଲେଇ ଆସଲୁ। ଚାଲ, ଏମା ଯିମା, ତଲ ସାଇଡ୍ରେ ଯିମୁ। ଚାଲ, ଆପଣମାନଙ୍କୁ ଦେଖାଉଛୁଁ ଆଜି ମାଛ ମାରବାଟା। ତିନି ଜଣ ହେଇକିନା ଆମେ ଆସିଛୁ ମାଛ ମାରି। ସରି, ହେଇକିନା ଆସିଛୁ। ଆପଣମାନେ ଦେଖିପାରୁଥିବେ, ଏନେ ଘର ଗୋଟେ ମେସିନ୍ଟେ ବସିଥିଲା, ଯେନ୍ଟା କି ନେଇଯାଇଛେ ଭାଙ୍ଗିକିନା। ଚାଲ, ଭିତରକେ ଟିକେ ଯାଇକିନା ଆପଣଙ୍କୁ ଦେଖାଉଛେଁ। ଦେଖିପାରୁଥିବେ, ଏନେ ଘର ବି ଥିଲା, ଯେନ୍ଟା କି ସବୁ ଭାଙ୍ଗିକିନା ନେଇଯାଇଛନ୍। ମେସିନ୍ଟା ଏନେ ବସିଥିଲା, ଯେନ୍ଟା କି ଗାଁ ଭିତରକେ ପାଣି ସପ୍ଲାଇ ହେବାର ମେସିନ୍ଟା ବସିଥିଲା ଏଇ ଜାଗାରେ, ଦେଖିପାରୁଥିବେ। ଆର୍ ଟିକେ ପଲେଇ ଆସୁନ୍, ଦେଖିଥିବେ, ଏନେ ମଟର ମୁଟର ବସିଥିଲା, ଯେନ୍ଟା କି ଭାଙ୍ଗିକିନା ନେଇଯାଇଛନ୍ ଇନୁ। ଆଜିକାଲି ବହୁତ ବେଇମାନ ପିଲାମାନେ ଅଛନ୍, କାଁ କର୍ମା, ନେଇଯାଇଛନ୍। ଯେନ୍ଟା କି ଗାଁ ଭିତରେ ଯାଉଥିଲା ଯେନ୍ଟା ପାନି ମେସିନ୍, ସେନେ ଏଇଟା ବସିଥିଲା, ଏଇଟା ଇନୁ ନେଇଯାଇଛନ୍ ଭାଙ୍ଗିକିନା। ଆପଣମାନେ ଦେଖିପାରୁଥିବେ କେନ୍ ହିସାବରେ ସେମାନେ ଭାଙ୍ଗିକିନା ନେଇଛନ୍। ଦେଖିପାରୁଥିବେ ଏଇଟା କେନ୍ ହିସାବରେ ଭାଙ୍ଗିକିନା ନେଇଛନ୍। ଏଇଟା ପୁରା କାଠି ପୁରା ଟାଡ଼ି ଦେଇଛନ୍ ଆର୍ କବାଟକେ ଭାଙ୍ଗିକିନା ଯେନ୍ଟା କି ମେସିନ୍ ନେଇଯାଇଛନ୍। ଏଇଟା ଆମେ ଏବେ ଚାଲଲୁ ଜୁର ଭିତରକେ ମାଛ ମାରି। ଚାଲ, ଆପଣମାନଙ୍କୁ ଦେଖାଉଛେଁ, ମାଛ ମାରମା, ଆସ। ମୌସମଟା ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ ଆଜି। ଦେଖିପାରୁଥିବେ, ସବୁଆଡ଼େ ମସ୍ତ ଭିଉ ଅଛେ, ମସ୍ତ ଭିଉ ଅଛେ, ଆପଣମାନେ ଦେଖିପାରୁଥିବେ। ଚାଲ, ଆଜି ମାଛ ମାରମା, ଚାଲ। ଏଇ ଜାଗାରେ ଆମେ ଏବେ ତଲକେ ଯିମୁ। ଚାଲ, ଆପଣମାନଙ୍କୁ ଦେଖାଉଛେଁ, ଆସ। ଆମେ ଏଇଟା ମଶାରୀ ନେଇକିନା ଆସିଛୁ, ଏଥିରେ ଆମେ ଗିରମୁ। ଦେଖିପାରୁଥିବେ ଏଇଟା ପାଣି, ଇ ସାଇଡ୍ରେ ଡବଲ ବ୍ରିଜ୍ ଅଛେ, କାଏଁକି ଆଘ ପୁରୁଣା ବ୍ରିଜ୍ ଯେନ୍ଟା ପାଣି ଗୁଟେ ବର୍ଷ ବହୁତ ଆସୁଥିଲା। ଦେଖିପାରୁଥିବେ, ଦୁଇ ସାଇଡ୍ରେ ଗୁଟେ ଗୁଟେ ବ୍ରିଜ୍ ଅଛେ। ଇ ପୁରୁଣା ବ୍ରିଜ୍ଟା ପାଣି ଯେନ୍ ଟାଇମ୍ରେ ଫୁଲ୍ ଆସ୍ଲା, ସେଟା ଉପରଟା ଭାଙ୍ଗିଗଲା, ତାପରେ ହେଟା ନୂଆ ବ୍ରିଜ୍ ବନା ହେଇଛେ। ଚାଲ, ଆଗକେ ତୁମକୁ ଦେଖାଉଛେଁ ଆଗରୁ ଡବଲ ବ୍ରିଜ୍। ଦେଖିପାରୁଥିବେ, ସେ ସାଇଡ୍ରେ ଡବଲ ଅଛେ, ଯେନ୍ଟା ଉପରେ ବନା ହେଇଛେ ସେ। ଆମେ ଏଇଟା ମଶାରୀ ନେଇକିନା ପଲେଇ ଆସ୍ଲୁ। ଚାଲ, ଏବେ ମାଛ ମାରମା। ସେ ସାଇଡ୍ରେ ମାରମୁ, ଇ ସାଇଡ୍ରେ କାରି ଜହ ପାଣି ଆସୁଛେ, ସେଥିର୍ ଲାଗି ବୋଲି ସେ ସାଇଡ୍ରେ ମାଛ ଧରବାକେ ଆମକୁ ପଡ଼ବା। ଇନେ ଜହ ପାନି ଲାଗି ଇନେ ନାଇଁ ଧରି ହୁଏ। ଚାଲ, ଆଗକେ ଯିମା, ତାର୍ ମାରମା ଆଗେ। ଛୋଟିଆ କେଁଛଟେ ପାଇଛୁଁ, ଆପଣମାନେ ଦେଖୁନ୍ କେନ୍ତା ଯାଉଛେ, ଦେଖେଇଦେବି ଆପଣମାନଙ୍କୁ, ଦେଖବେ। ଏଟା ଛୋଟିଆ କେଁଛଟେ ମିଲଲା, ଆର୍ ମାଛ ଏତ୍କିନୁ ପାଇଲୁ। ତ ଏବେ ଧୁଇ ଧୁଆ କିନା ନେମା ଘରକେ, ରାନ୍ଧିକିନା ଖାଏମା। ଚାଲ, ଦେଖାଉଛେଁ ଆଗକେ। ଦେଖିପାରୁଥିବେ, ଆମେ ଏଟା ମାଛ ଏତ୍କିନ ଆମକୁ ମିଲଲା। ଏଟା ଦେଖୁନ୍, ଏବେ ଆମେ ଆର୍ ନାଇଁ ପାଇଲୁ, ଏତ୍କିନ ମାରମା, ଘରକେ ଯିମା ଇଛନ୍। ତ ଆଜି ରାନ୍ଧମା, ଆର୍ ଚାଲ ଏଟା ରାନ୍ଧମା କେନ୍ତା ହିସାବରେ ଆର୍ ଖାଏମା। ଇନେ ଆମେ ଗୁଟେ ବଇଁରାଟେ ପାଇଛୁଁ, ଛୋଟିଆଟା, ଦେଖିପାରୁଥିବେ। ଚିକିମିକି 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 ରେ। ଇଟା ଆମେ ଘରକେ ଚାଲଲୁ ମାଛ ମୁଛି ମାରିକିନା। ଦେଖିପାରୁଥିବେ କେତେ ସୁନ୍ଦର ନଜାରା, ଭିଉ ମସ୍ତ ବଢ଼ିଆ ଅଛେ। ଚାଲ, ଆଜି ଘର୍ ଯିମା, ରାନ୍ଧମା ମାଛକେ। ଆମେ ଏଇଟା ଘରକେ ପଲେଇ ଆସିଲୁନୁ, ଦେଖିପାରୁଥିବେ। ଚାଲ ମାଛ ରାନ୍ଧମା ଆର୍ ଭାତ ଖାଇମା। ମାଛକେ ଏବେ କାଟି କୁଟାକିନା ଏଟା ହଲ୍ଦି ଆଉ ଲଙ୍କା ଦେଇକିନା ଆମେ ଇତାକେ ଏବେ ମିକ୍ସ କରିଦଉଛୁଁ। ତାପରେ ଇତାକେ ରାନ୍ଧମା। ଦେଖିପାରୁଥିବେ, ମାଛ ଏନ୍ତା କରୁଛୁଁ ବୋଇଲେ ବିଲେଇ ମାନେ କେତେ ଆସୁଛନ୍। ଏଟା ଗ୍ୟାସ୍ ଜାଲି ଦେଲୁ, କରେଇ ବସିଛେ। ତାପଛେ କରେଇ ଟିକେ ଗରମ ହେଲେ ତେଲ ଦମା। ଚାଲ ଦେଖାଉଛେଁ ଆଜି ରାନ୍ଧିକିନା। ଏଟା ତେଲ ଦେଇଦେଲୁ ଏବେ। ଆର୍ ଟିକେ ଦିନ ଯେ। ଆର୍ ଏକାଥରେ ତ ଦେଇ ଦେଇଥିଲୁ। ନାଇଁ ହୁଏ, ନାଇଁ ହୁଏ। ତାପରେ ଏଟା ମାଛ ଛାଡ଼ଲୁ। ତେଲରେ ଟିକେ ଆଗ ଫ୍ରାଏ କରିଦେମା। ତାପରେ ଟିକେ ଝୁଲ କର୍ମା, ମସ୍ତ ଲାଗ୍ବା। ଏବେ ମୁଇଁ ଇଟା ପିଆଜ କାଟଲି। ଦେଖିପାରୁଥିବେ, ଏଇଟା ପିଆଜ ଇଆଡ଼େ କାଟିଦେଲି। ସାଡ଼େ ଏଇଟା ଦେଖ, ମାଛ ବି ଫ୍ରାଏ ହେଇଗଲା, କେତେ ବଢ଼ିଆ ସୁନ୍ଦର ଲାଗୁଛେ। ସାଡ଼େ ବି ଆଉ କିଛି ମାଛ ଅଛେ। ତାପରେ ଏଇଟା ଟିକେ ଝୁଲ କର୍ମା। ଚାଲ ଆଗକେ ଦେଖଉଛେ। ମାଛଟା ହେଇ ସାରିଲା ପରେ ଏବେ କରେଇରେ ଆଉ ଟିକେ ଜିରାକୁ ଲଙ୍କା ଟିକେ ଦେଇଦେଲୁ। ତାପରେ ସେଥିରେ ପିଆଜ ଟିକେ ପକାମା। ଦେଖିପାରୁଥିବେ, ପିଆଜ ଟିକେ ପକେଇଦେଲୁ। ଏବେ ହାଲକା ନୁନ ଟିକେ ପଡ଼ଲା। ତାପରେ ଏଥିରେ ମାଛ ଏଡ୍ ହେବା, ମସଲାଟା ଭଲ୍ କରି ହେଇ ସାରିଲା ପରେ। ମସଲାଟା ହେଇଗଲାନ, ଏଥିରେ ଆର୍ ଟିକେ କିଛି ମସଲା ଏଡ୍ କର୍ମା ଆମେ। ନନଭେଜ୍ ଟିକେ ଏଡ୍ କର୍ମା ଏଥିରେ। ତାପରେ ଏବେ ମାଛ ଛାଡ଼ିଦେଲୁ ଏଥିରେ, ଦେଖିପାରୁଥିବେ। ତାପରେ କିଛି ସମୟ ତ ଫୁଟିଗଲା ପରେ ତା ପଛେ ଓହ୍ଲାଇ ଦେମା। ମାଛ ଝୋଲଟା କେତେ ବଢ଼ିଆ ଦିଶୁଛେ, ଆପଣମାନେ ଦେଖିପାରୁଥିବେ। ଟେଷ୍ଟ ବି ହେନ୍ତା ଲାଗବାର୍ କଥା। ଦେଖିପାରୁଥିବେ, ଏଟା ହେଇ ସାରିଲାନ। ଏବେ ଆମେ ଗ୍ୟାସ୍କେ ବନ୍ଦ କରିଦେମା। ଆଉ ଏବେ ତ ଗରମ ଅଛେ ଟିକେ, ଜଷ୍ଟ ହାଲକା ଶୀତଲ ହେଲେ ଇଟା ଟେଷ୍ଟ କର୍ମା କେନ୍ତା ଲାଗୁଛେ ଯେ, ଚାଖମା ତାପରେ। ତାପରେ ଚାଲ, କେନ୍ତା ଲାଗୁଛେ ତ ଚାଖମା। ଚାଲ, ଆପଣମାନଙ୍କୁ ଦେଖାଉଛେଁ, କେତେ ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ମୁଢ଼ି ଆନିକିନା ଖାଇମା ଏଥିରେ, ତିନି ଚାରିଟା ସାଙ୍ଗ ମିଶିକିନା ଖାଇମୁ। ପହଲା ଏବେ ଏଟା ଚାଖୁଛେଁ ମୁଇଁ। ୱାଓ, ବହୁତ ବଢ଼ିଆ ଲାଗୁଛେ, ପୁରା ବହୁତ ବଢ଼ିଆ। ସେ ନାଇଁ। ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଜୟ ଜଗନ୍ନାଥ।